ହାଏ ଫ୍ରେଣ୍ଡସ୍, ନମସ୍କାର। ଜୟ ମା ସନ୍ତୋଷୀ, ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ପୁରା ଭଲସେ ଅଛୁଁ। ଆରୁ ଆଜି ତ ଯେନ୍ଟା କି ଆମେ ରାୟପୁରରେ ଅଛୁଁ, ଭୋଲା ବାବାଙ୍କର ଶୋଭାଯାତ୍ରା ହେବା। ଆଉ ତ ଆପଣମାନକେ ମୋର୍ ତରଫରୁ ବା ମେଲୋଡି, ମା ସନ୍ତୋଷୀ ମେଲୋଡି ତରଫରୁ ଆପଣମାନକେ ପୁରା ବହୁତ ବହୁତ ସରି ମାଗୁଛେ। କାଁ କାଜି କି ବହୁତ ଦିନ ହେଲା, 10-15 ଦିନ ହେଲା ବି ଆମର ଭ୍ଲଗ୍ ନାଇଁ ଆସି ପାରୁଥି। କାରଣ ହଉଛି ଆମର ଟିକେ ପ୍ରୋବ୍ଲେମ୍ ଚାଲିଥିଲା, ବହୁତ ପ୍ରୋବ୍ଲେମ୍ ପୁରା, ଯେନ୍ଟା କି ସହବାଟା ବି କଷ୍ଟ ଆରୁ ନାଇଁ ବି ସହବାଟା, ହେନ୍ତା ପୁରା ଗୋଟେ ସିଚୁଏସନ୍ରେ ଥିଲୁ। ଆଉ ଏବେ ବର୍ତ୍ତମାନ ଆଜିଠାରୁ ତ ଭ୍ଲଗ୍ ଷ୍ଟାର୍ଟ କରୁଛୁଁ। ଆରୁ ବହୁତ ବଢ଼ିଆ ହେବା, ରାୟପୁର ଆସିଛୁଁ, ପୁରା ଫୁଲ୍ ଧମାଲ ହେବା, ଫୁଲ୍ ମସ୍ତି ବି ହେବା। ଆରୁ ପ୍ରୋଗ୍ରାମ ତ ହଉଛେ, ବହୁତ ବଢ଼ିଆ ପ୍ରୋଗ୍ରାମ ହଉଛେ ସବୁଦିନ, ପୁରା ବହୁତ ପୁରା ମଜା ହଉଛେ, ମଜଲିସ୍ ବି ହଉଛେ। ବାକି ତ ଦୁଃଖ ଟିକେ କାଣା କି ଆମର ଗାଡ଼ିର ଟିକେ ପ୍ରୋବ୍ଲେମ୍ ହେଇଯାଉଥିଲା। ଆରୁ ସବୁବେଲେ ଏନ୍ତା ହେଇଛେ। ଆରୁ ଆମର ଆକ୍ଚୁଆଲି ଗାଡ଼ି ପ୍ରୋବ୍ଲେମ୍ ହେଇଛେ ଏକା, ଯେନ୍ଟା କି ଆମର ଯେନ୍ଟା କି ମେନ୍ ଗାଡ଼ି, ମା ସନ୍ତୋଷୀ ମେଲୋଡି ଗାଡ଼ି, ସେନ ଆକ୍ଚୁଆଲି ଇଞ୍ଜିନ୍ ପୁରା ଡ୍ୟାମେଜ୍ ହେଇଯାଇଛେ। ଆଉ ସେଥିର୍ ଲାଗି ଆମେ ଅଲଗା ଲୋକର ଗାଡ଼ି, ଯେନ୍ଟା କି ମା ଠାକୁରାଣୀ ମେଲୋଡି ଭୁର୍ଲୁଗୁଡ଼ା, ତାଙ୍କର ଗାଡ଼ି ଆନିକରି ଆମର ଯେନ୍ଟା କି ଚେଚିସ୍ ଆନିକରି ତାଙ୍କରଟା ଲଗା ହେଇଛେ। ତାଙ୍କର ସେଟଅପ୍ ଅଲଗା ଜାଗାନେ ରଖିକିନା ଆମର ସେଟଅପ୍ ଲଗା ହେଇଛେ। ଆରୁ ଚାଲିଛେ, ଭଗବାନଙ୍କ ଦୟାରୁ ପୁରା ବହୁତ ବଢ଼ିଆ ଚାଲିଛେ ଏବେ। ସେ ଗାଡ଼ି ବି ଟିକେ ଟିକେ ପ୍ରୋବ୍ଲେମ୍ ଥିଲା। କାଣା ଏତେ ଦୁଃଖ ଦୁର୍ଦ୍ଦଶାରେ ଆମେ ଯେନ୍ 10-15 ଦିନ ହେଲା ଏନ୍ତା ପ୍ରୋଗ୍ରାମ କରୁଛୁଁ, ନାଇଁ କହନା, ପୁରା ନିଜକେ ପୁରା ଆର୍ କାଣା ନି ପୁରା ଅଲଗା ଫିଲ୍ ଲାଗି ଯାଉଥିଲା। ଆର୍ ଏବେ ବର୍ତ୍ତମାନ ଭଲ୍ ଚାଲିଛେ। ଆଉ ତାଙ୍କର ଗାଡ଼ି ତ ବର୍ତ୍ତମାନ 15 ତାରିଖ ପ୍ରୋଗ୍ରାମ ବୋଧେ ତାଙ୍କର ଗାଡ଼ି ବି ନେଇଯିବେ। ଆରୁ ଗାଡ଼ିର ଏତେ, ଦେଖୁନ୍, ଯେତେ ଆମର ଦୁର୍ଭାଗ୍ୟ ଯେ ଗାଡ଼ି ପୁରା ନାଇଁ ବନି ପାରବା, ଇଞ୍ଜିନ୍ ଡ୍ୟାମେଜ୍, 6 ମାସର ଗାଡ଼ି ଇଞ୍ଜିନ୍ ଡ୍ୟାମେଜ୍ ହେଇଛି, ଆମର ଏତେ ଭାଗ୍ୟ ଖରାପ। ଆଉ କାଣା କର୍ମା, ସେଟାକେ ସେ ବେଲେ ଦୁଃଖ ତ ଆଇସିନି ସିନେ, ସୁଖ ପରେ ଦୁଃଖ ହେବା, ଦୁଃଖ ପରେ ସୁଖ ହେବା, ଏନ୍ତା ଲାଗିକିନା ରହିଥିବା। ଆରୁ ଯେନ୍ଟା ଦୁଃଖ ଥିଲା ତ ଏବେ ଦେଖମା, ଟ୍ରାଏ କର୍ମା ସୁଖ ଆନବା ଲାଗି। ଆରୁ ସେଥିର୍ଲାଗି କିଛି ନାଇଁ ଚିନ୍ତା କରି କରି ଆଜି ମୁଇଁ ଆପଣମାନଙ୍କ ପାଖରେ ଆପଣମାନଙ୍କର ପୁରା ଭଲ ପାଇବା ଦେଖିକରି ମୁଇଁ ଆପଣମାନକେ ଆଜି ଭ୍ଲଗ୍ ଷ୍ଟାର୍ଟ କରୁଛେ ଫିର୍ ଥରେ। ଆରୁ ଫିର୍ ଥରେ ମା ସନ୍ତୋଷୀ ମେଲୋଡି ଭ୍ଲଗ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ, ପୁରା ଆଜି ୱେଲକମ୍। ଆଜି ରାୟପୁରରେ ପୁରା ଫୁଲ୍ ଧମାଲ ହେବା ଶୋଭାଯାତ୍ରା। ଆରୁ ବହୁତ ଜିନିଷ ଆଇଛେ, ଧୁମାଲ ବି ଆଇଛେ, ଶିବ ବାବାଙ୍କର ଶୋଭାଯାତ୍ରା। ଆଗକେ କାଣା କି ମହାଶିବରାତ୍ରି ଅଛେ, ଯେନ୍ଟା କି ଆମର ଶିବ ବାବାଙ୍କର ଶିବରାତ୍ରି ଅଛେ 15 ତାରିଖ ଦିନ, ସେଥିର୍ ଲାଗି ଏନ ଶୋଭାଯାତ୍ରା ହେସି ଆଗରୁ। ଇନ ବି ଗଲା ଥର ଆସିଥିଲୁ ଏଇ ଜାଗାକେ ଏକା, ଆରୁ ଏନ ରୁମ୍ ଦିଆ ହେଇଛେ। ଏନ ପୁରା ଯେନ୍ତା ଆଗେ କାଲେ ଯେନ୍ତା ରହୁଥିଲୁ ହେନ୍ତା ରୁମ୍ ଦେଇଛନ୍। ଆରୁ ପିଲାମାନେ ସବୁ ଅଛନ୍। ଆରୁ ମୋର୍ ବାପା ତ ଯାଇଛନ୍ ଭିତରକେ। କେନ୍ତା ଗୋ ତମେ ଆସ ନୁ। ଏଇ ଦେ, କେନ୍ ଭିତରୁ ବାହାରୁଛେ ଟିକେ ଦେଖାଅ। ହ୍ୟାଲୋ, ହ୍ୟାଲୋ, ହାଇ ଫ୍ରେଣ୍ଡସ୍। हाँ, कोई भी ना, ये ଟିକେ ହ୍ୟାଲୋ, ଟିକେ ଏଣ୍ଟ୍ରି କେନ୍ତା ହେଲା? घूमने जा रहा हूँ। घूमने। फिर भी मैं बोल दे रहा हूँ, ठीक है। ହ୍ୟାଲୋ, ହାଇ ଫ୍ରେଣ୍ଡସ୍, ସବକୁ ନମସ୍କାର। ଆଶା କରୁଛେ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁ। ଆଉ ଆଜି ଆମର ପ୍ରୋଗ୍ରାମ ଅଛି ରାୟପୁରରେ, ଦେଖାଯାଉ ସନ୍ଧ୍ୟା ତକ୍ କାଣା ହଉଛେ। ଫୁଲ୍ ଏଣ୍ଟରଟେନମେଣ୍ଟ ହେବା ବୋଲସୁଁ। ଯେନ୍ଟା ଟିକେ ଟିକେ ଡିଷ୍ଟର୍ବ ହେଇଗଲେ ସେଟା ମନ ଦୁଃଖ ଲାଗ୍ସି, ଫିର୍ ବି ଚେଷ୍ଟା କର୍ମା ଫୁଲ୍ ଏନ୍ଜୟ କର୍ମା। ମୁଇଁ ଫେର୍ ଆସ୍ମି ଭ୍ଲଗ୍ରେ, ମୁଇଁ ଟିକେ ଏବେ ବୁଲି ଯାଇଛେ। ଏକ୍ଚୁଆଲି ଦେଖୁଛ, ରାୟପୁର ଆଇଛନ୍ ବେଲେ କିଛି ଗୁଟେ ହେବା ବବାର ବି, କାଣା କି ବୁଲି ଯାଉଛନ୍, ମାର୍ ଲାଗି କିଛି କିଣି ଯାଉଛନ୍, ଆମର ଯେନ୍ଟା କି ଭାଞ୍ଜି ଅଛନ୍, ଆଉ ତ ପରିବାରର ତାଙ୍କର କିଛି ଗୁଟେ କିଣି ଯାଉଛନ୍। ଆଉ ଏନ୍ତା ଆମର ଯେନ୍ତା ମା ସନ୍ତୋଷୀ ମେଲୋଡି ଭ୍ଲଗ୍ ଚ୍ୟାନେଲ୍କେ ବା ମା ସନ୍ତୋଷୀ ମେଲୋଡି ଯେନ୍ତା ପ୍ୟାର କରୁଛନ୍, ହେନ୍ତା ଟିକେ ସବସ୍କ୍ରାଇବ ଯେ ମୋକେ ଯେ ଯାହା ଲାଗୁଛେ ଯେ ଟିକେ ସପୋର୍ଟ ନାଇଁ କରବାର୍ ପୁରା ଲାଗୁଛେ ଟିକେ ଯେ, ଆର୍ ଟିକେ ସପୋର୍ଟ କର, ଟିକେ ଆର୍ ଟିକେ ଭଲ୍ ଲାଗ୍ବା, ହେନ୍ତା ହେନ୍ତା ଲାଗୁଛେ ବଲନୁ। କାଁ ଯେ କି ମୋର୍ ମନ୍ କହୁଛେ, ବାକି ସବୁ ଲୋକ୍ ଏକ୍ସାଇଟେଡ୍ ଥିବେ ଯେ କାଁ ଯେ ଭ୍ଲଗ୍ ନାଇଁ ଆସବାର୍ ଭାବୁଥିବେ, ନାଇଁ ସେ କେଁ? କ୍ୟାମେରାମ୍ୟାନ୍। ହଏ, ହଏ। ଠକ ନିଶାନ ବାଲା। କ୍ୟାମେରାମ୍ୟାନ୍ ହଉଛେ ଠକ ନିଶାନ ବାଲା। ଆଉ ତାଙ୍କେ ପଚରଉଛନ୍, ହଏ ହଏ କରୁଛନ୍। ଆଗେ ଭ୍ଲଗ୍ କେତେ ଦିନ ହେଲା, ଆପଣମାନେ ପ୍ୟାର ସପୋର୍ଟ ଥିଲେ ଗ୍ୟାରେଣ୍ଟି ଆର୍ ଆଗକେ ବଢ଼ିଆ ବଢ଼ିଆ ଜିନିଷ୍ ପୁରା ନେଇକିନା ଆସବେ। ଆଉ ଯେନ୍ଟା ଆପଣମାନେ ଯେନ୍ଟା କମେଣ୍ଟ କରିଛନ୍ ଗୀତ ମାନେ, ସେଟା ତ ଆମେ ମାନେ ସବୁ ବଜଉଛୁଁ। ଦୁଲ୍ହା ରାଜା, ତାପରେ ଲାଲ ଶାଢ଼ୀ ଥି ଅଛେ ମନ ସବୁ ରାଉଣ୍ଡ ଖେଲା। କାଁ କାଜି କି ଏତେ ସୁଟିଂ ନାଇଁ କରି ପାରବାର୍, କାଁ କାଜି କି କେବେ ଅଲଗା କେନ୍ଟା, କେବେ ପ୍ୟାର ମେଲୋଡି ଲାଗୁଛେ, କେବେ ଦମଦାର ମେଲୋଡି ଲାଗୁଛେ, କେବେ ମା ଠାକୁରାଣୀ ମେଲୋଡି ଲାଗୁଛେ, ସେଥିର୍ ଲାଗି ସୁଟିଂ ନାଇଁ କରି ପାରୁଥି। ଆମର୍ ସେଟଅପ୍ ଏବେ ଲାଗିଛେ, ଫେର୍ ବି ସେଟଅପ୍ ସେ କେନ୍ଟା କେବେ ଗୁଟେ ୱେୟାର ଖୋଲି ଯାଉଛେ, କେବେ କେନ୍ଟା ଖୋଲି ଯାଉଛେ, ଲାଇଟ୍ ଭଲସେ ନି ଜଲବାର୍, ଏନ୍ତା ହେଇଯାଇଛେ। ଆର୍ କାଁ କର୍ମା, ଭାଗ୍ୟ ପୁରା ଦୁର୍ଭାଗ୍ୟ ନା, ପୁରା ବହୁତ ପୁରା ଦୁର୍ଭାଗ୍ୟରେ ଅଛୁଁ ଆମେ। ସେଥିର୍ ଲାଗି ଆପଣମାନକେ ସରି ଚାହୁଁଛେଁ। ଆଉ ଆଜିଠାରୁ ପୁରା କଣ୍ଟିନ୍ୟୁ ଭ୍ଲଗ୍ ରହେବା। ଆରୁ ଯେତେ ବି ଅଛନ୍ ଆମର୍ ରାୟପୁରରେ ବି ଦେଖୁଥିବା ଯେତେ ଦର୍ଶକ ମାନେ ଅଛନ୍, ପୁରା ଆସନ୍ତା 15 ତାରିଖ ଯେନ୍ଟା କି ଆମର୍ ମହାଶିବରାତ୍ରିରେ, ମହାଶିବରାତ୍ରି ଜାଗର ଦିନ, ଆମେ ତ 3 ବର୍ଷ ହେଲା ଆସୁଛୁଁ, ଏଇ ବେଲେ 2 ବର୍ଷ ହେଲା ଆସିଛୁଁ, 3 ନମ୍ବର ବର୍ଷ ଦେଖିପାରବେ ମା ସନ୍ତୋଷୀ ମେଲୋଡ଼ି, ଜୁନାଗଡ଼, ଚିଙ୍ଗେଶ୍ୱର, କଳାହାଣ୍ଡି, ଓଡ଼ିଶା, ମୁଇଁ ଯେନ୍ଟା ଆନାଉନ୍ସ କରସି। ଆର୍ ଦେଖିପାରବେ 15 ତାରିଖ ଫେବୃଆରୀ 2026 ଦିନ ଦେଖିପାରବେ। ଭିଲାଇ। ଭିଲାଇ, ରାୟପୁର, ଛତିଶଗଡ଼ ଆସନ୍। ଆମର ଯେନ୍ଟା କି ମହାଶିବରାତ୍ରି, ସେ ଦୟା ସିଂ ଆଜ୍ଞା ଯେନ୍ଟା କି ର୍ୟାଲି କରସନ୍, ତାଙ୍କର ପ୍ରୋଗ୍ରାମରେ ଆମେ ବି ସାମିଲ ହେସୁଁ। ପୁରା ବହୁତ, ପୁରା 150-200 ପାର୍ଟିସିପେଣ୍ଟ କରସନ୍, ଯେନ୍ଟା କି ଧୁମାଲ, ପୁରା ଶିବ ବାବା ସବୁ ପୁରା ନି କହନେ ବହୁତ ପୁରା ମଜା ଆସେ। ଲୋକ କି ଲୋକ ଅସଂଖ୍ୟ ଆସନ୍, ଯେତେ ଓଡ଼ିଶାରେ ବି ପଳେଇ ଆସନ୍ ଭିଲାଇ, ପୁରା ଫୁଲ୍ ଏନ୍ଜୟ ହେବା 15 ଫେବୃଆରୀ 2026। ଆରୁ ଏନ୍ତା ଭ୍ଲଗରେ ବନିକିନା ରହିଥ। ଆରୁ କିଛି ଭୁଲ ଯଦି କହୁଛେଁ ବେଲେ ମାଫ କରିଦେବେ ଛୋଟ ଭାଇ ବୋଲିକିନା। ଆରୁ ଆସନ୍ ଦେଖମା, ମୋର୍ ଭଞ୍ଜା ଆକ୍ଚୁଆଲି ଆଜି ମୋର୍ ଭଞ୍ଜା ଆଇସନ୍। ଆକ୍ଚୁଆଲି ଆମର ଯେନ୍ଟା କି ଡମରୁ ବାବୁର ଦେହି ଟିକେ ପ୍ରୋବ୍ଲେମ ହେଇଗଲା। ଭଞ୍ଜା ବି କାଣା କି 2 ଦିନ ଟିକେ ବାହାଘର ଗଲେ, ଆରୁ ସେଥିର୍ ଲାଗି ଡମରୁ ବାବୁର ଦେହି ପ୍ରୋବ୍ଲେମ, ପୁରା ବହୁତ ପୁରା ପ୍ରୋବ୍ଲେମ ହେଇଯାଇଛେ। ବୋଇଲେ ଶନି ଟିକେ ଚକ୍ର ଟିକେ ଆମର ଟିକେ ଭଲ୍ ନାଇଁ ନା, ଶନି ଟିକେ ଏପଟ ସେପଟ ଟିକେ ଚାଲିଛେ। ଆରୁ ଭଞ୍ଜା, ଭଲ୍ ଅଛ? ବିହାଘର ଯାଇଥିଲ, କେନ୍ତା? ଯାଇଥିଲି। କେନ୍ତା ହେଲା? କେନ୍ତା ହେଲା ବେଲେ ହେଇଛେ ନା, 150, 200, 300 ହେଇଯାଇଛେ। କେନ୍ତା କି? ବୁଆ, 150, 200, 300 ବାହାଘରେ। ଦେଖୁଛ, ବାହାଘରେ 150, 200, 300 ହେଇଯାଇଛେ ବେଲେ କାଣା କହେମା? ଆଜି ପୁରା ଏକଲା ଅଛ ଯେ କେନ୍ତା ଲାଗୁଛେ? ତମର ବାପା ନାଇଁ ନା ଆଜି? ଭଲ ଲାଗୁଛେ, ଡର ବି ଲାଗୁଛେ। ଡର ଲାଗୁଛେ। ଆକ୍ଚୁଆଲି ତମର ଚେହେରା ଦେଖିକରି ଜଣା ପଡୁଛେ ଯେ ଡରୁଛନ୍ ରାୟପୁର ନା, ହେଲା। କିଛି ନାଇଁ, ଭଗବାନଙ୍କର ଆଶୀର୍ବାଦ ଅଛେ, ଆରୁ ପବ୍ଲିକର ପୁରା ଫୁଲ୍ ସପୋର୍ଟ ଅଛେ ଭଞ୍ଜାର ଲାଗି। ଆରୁ ଆଜି ପୁରା ଫୁଲ୍ ଧମାଲ ହେବା, ଫୁଲ୍ ପୁରା ନୂଆ ମ୍ୟୁଜିକ ନେଇକିନା ଆସିବେ, ହେଲା? ଠିକ୍ ଅଛେ? ଓକେ ତ? ହଁ। ପୁରା ଏନ୍ତା କରନ୍ତୁ। ଠିକ୍ ଅଛେ। ଭଞ୍ଜା, ଭ୍ଲଗ୍ ଚାଲିଛେ, ଟେନସନ୍ ଟିକେ ନାଇଁ ନିଅ। ଦେଖ, ଫୋକସ୍ କର। କାଁ ହେଲା? ଅସୁବିଧା କାଁ ହେଲା? 1000 ଦେଖୁଛ। ମୁଇଁ ଭ୍ଲଗ୍ ବନଉଛେ, ମୁଇଁ ଦେଖନ୍ ପବ୍ଲିକ, ମୁଇଁ ଆପଣ ଠାନେ ମୋର ଦୁଃଖ, ଯେନ୍ଟା କି ଆମର ଦୁର୍ଭାଗ୍ୟ ଚାଲିଛେ, ସେ କଥା କହୁଛେ, ସେ ପଇସା ମାଗି ଆଇଛେ। ମୋର ବି ଦୁର୍ଭାଗ୍ୟ ସେଟା, ପଇସା ନାଇଁ ନା କି ନାଇଁ। ମୋର ବି ଦୁର୍ଭାଗ୍ୟ। କେତେ ଥର ଖାଇଲା ନା? ଇଟା ଦେଖ, ଆମର ଯେନ୍ଟା କି ଜାନୁ ସିଂ, ଯେନ୍ ଆମର ଦେଖି ପାରୁଥିବେ, ଯେନ୍ଟା କି ମୋର ଶଲା। ରୋବୋଟ କିଙ୍ଗ। ଚାର ଥର। Robot king. ଆଲଫା। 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 ଜାଣିଥିବେ, ଏଇଟା ଗୋଟେ ଆଲଫା। ଯେନ୍ଟା କି ଉପରୁ ନାଇସନ୍, ଏଲିୟନ। ଉପରୁ ନାଇସନ୍, କେନ୍ ମହାଦେଶ କହୁଛେ? ଉପରୁ। ଠିକ୍ ଅଛେ ଗାଇଜ, ଏନ୍ତା ତ ହସି ମଜାକ ଚାଲିଥିସି, କାଣା ଦୁଃଖ ଥିଲେ ବି ଟିକେ ହସବାକେ ପଡବା ନା। ସେଥିର୍ ଲାଗି ଭଞ୍ଜା, 1000 କି ନାଇଁ, 2000 ଦେବି, ଟିକେ ଲାଇନ୍ ମାର, ହେଲା? ଠିକ୍ ଅଛେ। ଆର୍ ମୁଇଁ ବୁଲିଲେ କାର୍ ସଙ୍ଗେ ଯିବି? ମୁଇଁ ବି ଯିବି ଇଆଡ଼େ। ଏ ଦେ ଦେଖ, ଟାଉନ ବୁଲି ଯିବା ଲୋକ, ରାୟପୁର ବୁଲି ଯିବା ଲୋକ ଶୋଇଛନ୍। ଅଟୋ ଆସୁଛେ। ଅଟୋ ଆସୁଛେ। ଆରେ କାଣା କୀର୍ତ୍ତି ଦା ଦେଖୁଛ, ପୁରା ନାଇଁ ଛାଡ଼ବାର ନା, କରେଣ୍ଟ କେ ନାଇଁ ଛାଡ଼ବାର ନା। ଇଆଡ଼େ ଟିକେ ଦେଖିଦିଅ। ହାଁ? 30ଟା ପିଲା ଅଛୁଁ, ଭଲ ମୋର୍ ନାଇଁ ହେବା, କିଏ ଫେର୍ ଲଗେଇଦବା? ୟେସ୍, ଏନ୍ତା ବି ଅଛେ କେଁ? ବେଲେ ଧରିଛନ୍ କେଁ ବେଲେ? ଧରିଥିବି। ସେଟିଂରେ ଅଛେ। ଚାର୍ଜ ସରବା, ହଁ। 120 ହେବା, ତାରପରେ ଅଲଗା ଲଗେଇଦେବା। 120 ହେବା ତମର। ଟେକ୍ନୋଲୋଜି। ଦାଦା, କାଣା? ପାରତୀ ଦା, କେନ୍ତା ହେଲା? ପାରତୀ ଦା ଦେଖୁଛ ତ କେନ୍ତା କରୁଛୁ, କାଁ ହେଲା? କାଣା ଟିକେ ଭଲ୍ ନାଇଁ ନା କେ ଦେଖି? ସମସ୍ତଙ୍କୁ ପହଲା ଜୁହାର। ହଁ। ଜୟ ମା ମାଣିକେଶ୍ୱରୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ସମଲେଶ୍ୱରୀ। ଆଜି ଆମେ ଆସିଛୁ ରାୟପୁର, ଯେନ୍ଟା କି ଆମର ଶିବରାତ୍ରି କଳସ ଯାତ୍ରା ଉପଲକ୍ଷେ ତ ଆସିଛେ। ମୁଇଁ ତ ଫାର୍ଷ୍ଟ ଟାଇମ୍ ହେଇଛେ, ଆଉ ଆମର ସନ୍ତୋଷୀ ମେଲୋଡି ତ ଏଇଟା 3 ନମ୍ବର ବର୍ଷ ହେଇଗଲାନ। ତ ଦେଖମା ଆଜିର ପ୍ରୋଗ୍ରାମ କେନ୍ତା ହଉଛେ, କାଣା ହଉଛେ, ସବୁ ପୁରା ଲାଗି କରି ରହିଥ। ରାକେ କୀର୍ତ୍ତି ଦା ଟିକେ କହିଲେ ବେ। ଲାଗିକିନା ରହିଥ ନାଇଁ ସେ। କୀର୍ତ୍ତି ଦା ପାଖେ ପଛେ ଯିମା। ପହେଲା ତମେ ଗୀତ ଗୁଟେ ଗାଇବ ନା ପବ୍ଲିକ ଲାଗି। ଆରୁ ଏତେ ଦିନ ପରେ ଭ୍ଲଗ ଆସୁଛେ, ତମେ ଗୀତ ପଦେ ନି ଗାଇବ କେଁ? କାଁ ଗୀତ ଗାଇବା ସେଟା? ଯାଏ ଗୀତ ବି। ଏବେ ଯେନ୍ଟା ଚାଲିଛେ, ଯେନ୍ଟା ପୁରୁଣାଟା ଗୁଟେ କହ। ପୁରୁଣାଟା ପୁରା ଫେମସ ଗୀତ ଗୁଟେ। ନାଇଁ କି, ନୂଆଟା ଗୁଟେ କେନ୍ ମାଗେ? ହଁ। ଉମା। ଉମାଟା। ମୁଇଁ ଟିକେ ବସସି ଆଜି। ଆରେ ହେ ରେ, ଏଇଟା ପହେଲା ଥବ ଗୀତ। ଇଟା ତିନ୍ ବେଲେ ତିନ୍ ଥର ଆନିଦେଲେ ନା ଏଟା। ବେଲେ ଇଟା ଇନ ରାୟପୁର ଫେମସ। ଇଟା ରାୟପୁର ଫେମସ ଚୁଡ଼ା ପୁଆ। ଆଉ ଇଟା ଏତ୍କି ଏତ୍କି ପୁରା ଫୁଲ ଫୁଲ ତିନ୍ ଥର ଆନିଛନ୍। ଆର୍ ପିଲାମାନେ କେନ୍ତା ଖାଇଛନ୍, ଇଟା ପୁରା ଇତି ଭର୍ତ୍ତି ହେଇଯାଇଛେ ଯେନ୍ଟା ଆମର୍ ପ୍ଲେଟ୍। ଆଉ କାଣା କହିବି, ଏନ୍ତା ପୁରା ଖାନା ଖୁଉଛନ୍ ତ ମୁଇଁ ବି ଟିକେ ବ୍ୟସ୍ତ ହେଇଯାଉଛେଁ ନା। ମୁଇଁ ବି ଅଛେ ନା ପୁରା, ଯେନ୍ତା କହୁଛନ୍। ରାତି ନେ ଯେନ୍ ତଡ଼େ ଭାତ ଖେଇ ଦେଇଛନ୍ ତ ମୁଇଁ ଦେଖିଲି ଆର୍ ବୟା ହେଇଯାଇଛେ। ହେଇ ଖାଇଲାର ନା ରାତି ନେ, ହେଥିର୍ ଲାଗି ତିନ୍ ଥର ଖାଇଲା। ନି ସେ କେଁ ଗୋ? ରାତି ନେ ନି ଖେଇ ନା, ରାତି ନେ ଯେନ୍ ଭିଡ଼ ବାପା, ପହରି ବି କିଛି ନି, ସେ ଅର୍ଧ ଛତ୍ର ଫେଲି ଯିବା। ହେଥିର୍ ଲାଗି ତିନ୍ ଥର ପୁଆ ଖେଇ ଦେଇଛନ୍ ଆମର୍ ବାବୁ ମାନେ। ଆରୁ ଦାଦା, ଟିକେ ଦେଖ। କାଏଁ ବୋଲିକି ନା କହେବ ବେଲେ ମୁଇଁ ଆର୍ କାଣା କହେମି? କାଁ ବୋଲଛେ? ଯେନ୍ ଗାନା, ଉମା। କାଏଁ, ତମର କେନ୍ଟା ସମୟ? ହାଇରେ ସାଙ୍ଗ ସରଗି ଡାଙ୍ଗ। ବାଃ, ମୋର୍ ଭଞ୍ଜା କେନ୍ତା ଫରମାଇଶ କରିଛନ୍। ନେଇ ଦେଖ ନ। ସୁର୍ ବିନା ବଇଁଶୀ, ରଙ୍ଗ ବିନା ଫଗୁ, ଫିକା ବେରଙ୍ଗିଆ, ହେନ୍ତା ମୋର୍ ଜୀବନ ହୋ। ମରବାର ଆଘନୁ ମୁଇଁ ମରି ଯାଇଛେଁ ତ, ଆଉଛେ ଯାଉଛେ ଖାଲି ସାସ୍ ପବନ ହୋ। ଆଖି ଲୁହ ଦେଇ ମୋର୍ ସାଥୀ କାଣା ପାଏଲୁ ଖୁସି, ଭଲ୍ ପାଇଥିଲି ତାର୍ ବଦଲା ମତେ ଲଗାଲୁ ଫାଶୀ। ଭୁଲବା ଲାଗି ଯେତେ ଚାହୁଛେଁ, ଭୁଲବା ଲାଗି ଯେତେ ଚାହୁଛେଁ, ସୋର୍ ପଡୁଛେ। ଆଖିର୍ ଧାରା ନାଇଁ ଥମୁଛେ। ମରି ଯିମି ଲେଖେ ଲାଗୁଛେ। ଜୁଦାଇ ଜୁଦାଇ ତୋର୍ ଜୁଦାଇ ଏ ମୋର୍ ଧନ ରେ, ଦିନ ରାଏତ ମତେ କନ୍ଦଉଛେ। ଏ ମୋର୍ ଧନ ରେ, ଦିନ ରାଏତ ମତେ କନ୍ଦଉଛେ। ଆଉ ପୁରା କମାଲ କରିଦେଲା ଦା, ପୁରା ଏ ଛାପି ଉଡ଼ି ହେଇଯାଉ, ପୁରା ଏକ ନମ୍ବର ଜୁଦାଇ ଗାନା ଫେମସ୍। ମୋର୍ ବାପା ଶୁନିକରି କେନ୍ତା ମୁଲକି ହସା ମାରୁଛନ୍। ଶୁନୁଛ ତୁ? କାଣା କହୁଛ ତୁ? କହିଦିଅ। ଦେଖେଇ ଦିଅ, ଦେଖେଇ ଦିଅ। ଆଚ୍ଛା, ପୁରା हिंदी बोलना। आज हिंदी का है? रायपुर में हिंदी। आज हिंदी ନା କା ପୁରା? ସବୁ ହିନ୍ଦୀ। ମୁଇଁ ତ ହିନ୍ଦୀ ନି ଜାନେ, ମୁଇଁ ଭେବଡ଼ି ଯାଇସି। ପୁରା ଫଟା ହିନ୍ଦୀ। ମୁଇଁ ଫଟା ହିନ୍ଦୀ ବାଲା। ଫଟା ନାଇଁ, ରିମିକ୍ସ। हाँ, रिमिक्स हिंदी। कैसे हो पापा? अच्छा है तो ठीक है, खाना पीना खा लिया क्या? नहीं खाया। କେତେବେଲେ ଖାଓଗେ? କେତେବେଲେ ଖାଓଗେ? ଠିକ୍ ଅଛି ଗାଇସ୍। ଆରୁ ଦାଦା, ତମେ ପରେ କିଛି ଗୋଟେ କହ ଦର୍ଶକ ଲାଗି, ଏତେ ଦିନ ପରେ ଭ୍ଲଗ ଆସୁଛେ, ଆଉ କାଣା ପ୍ରୋବ୍ଲେମ ଥିଲା, କାଣା ଟିକେ କହିଦିଅ। କିଛି ପ୍ରୋବ୍ଲେମ ନାଇଁ, ସବୁ ଠିକ୍ ଠାକ୍। ହଁ। ଆର୍ ସବୁ କିଛି ପ୍ରୋବ୍ଲେମ ନାଇଁ, ଗାଡ଼ିର ପ୍ରୋବ୍ଲେମ ନାଇଁ ଥି କେଁ? ନାଇଁ, ନାଇଁ, ଗାଡ଼ି ପ୍ରୋବ୍ଲେମ ତ କିଛି ନାଇଁ, ସବୁ ଠିକ୍ ହେଲାନ। ହେନ୍ତା? ହଏ। ଓ ଦାଦା କେତେ ସହଜରେ କହି ଦଉଛନ୍, ବାକି ଆମେ କାନ୍ଦୁଛୁଁ କେଁ। ନାଇଁ, ନାଇଁ, କିଛି ପ୍ରୋବ୍ଲେମ ନାଇଁ, ସବୁ ଠିକ୍ ହେବା, ସବୁ ବଢ଼ିଆ ହେବା, ଆଗକେ ଯେତ୍କି ବି ହେବା। ହେନ୍ତା କି? ବେଲେ ଦାଦା ବେଲେ କାଣା କି ଆଗକେ ସବୁ ଠିକ୍ ହେବା ବୋଲୁଛନ୍, ଆରୁ ତାଙ୍କର ଭଗବାନ ଉପରେ ବିଶ୍ୱାସ ଅଛି, ସେଥିର୍ ଲାଗି କିଛି ନାଇଁ ହେ ବୋଲିକିନା କହୁଛନ୍। ବାକି କାଣା କହିବି ଗାଇସ୍, ଆଉ ଏନ୍ତା ଆମର୍ ଭ୍ଲଗରେ ପୁରା ବନିକିନା ରହିଛନ୍। ଆଜି ଖାସ୍ ଯେନ୍ଟା କି ମୋର୍ ଭୈୟାର୍ ଲାଗି ପୁରା ବନେଇଛେଁ। ମୋକେ ଚାର୍ ଥର କହେଲେ ନା ଆଜି ଭ୍ଲଗ ବନ ବୋଲିକିନା। अरे भैया, कैसे? अच्छा है। जय श्री राम। जय श्री राम। अरे बोलिए कुछ कुछ। ब्लॉग में कुछ कुछ। मैं तो हिंदी नहीं जाना, फिर भी मामा बोलेंगे। बोल दो थोड़ा पब्लिक के लिए। आज संतोषी मेलोडी आया है, हम लोग को बहुत अच्छा लग रहा है, यही बोलूंगा। और कार्यक्रम आप लोग को अच्छे से करना है। ठीक है। पूरा। ଆରୁ ଯେତେ ବି ପୁରା ବୋଇଲେ ଚାହିଁମୁ ପୁରା ବୋଇଲେ ପୁରା ଦିଲ୍ ଜାନ୍ ଦି କରି ଭଲସେ ବଜାବା ଲାଗି ଚେଷ୍ଟା କରମୁ। ମୁଇଁ ତ ହିନ୍ଦୀ ଟିକେ କହି ନି ପାରେ, ଓଡ଼ିଆ ନେ କହି ଦଉଛେଁ। ଆଉ ଦିଲ୍ ଜାନ୍ ଲଗେଇ କରି ଚେଷ୍ଟା କର୍ମା। ଆରୁ ଏନେ ଅଛନ୍ ଆମର ଯେନ୍ଟା କି ପୁରା ମା ସନ୍ତୋଷୀ ମେଲୋଡି ଫ୍ୟାନ୍। ଇଟା 2 ନମ୍ବର ବର୍ଷ ଆଇଛୁଁ ଏନକ ଶୋଭାଯାତ୍ରା। ଆଉ ବହୁତ ବଢ଼ିଆ ଲାଗ୍ସି। ଆରୁ ପୁରା ବହୁତ ବଢ଼ିଆ ପ୍ରୋଗ୍ରାମ ହେସି। ଆରୁ ମୋର୍ ଭୈୟା କିଛି କହେବେ? ନାଇଁ, ମୁଇଁ ଆର୍ କାଣା କହେମି ଦାଦା? ଓଡ଼ିଆରେ କହ। ନାଇଁ, ଓଡ଼ିଆରେ କହ। ଓଡ଼ିଆରେ କହ। ଇଟା ଆମର ଆକ୍ଚୁଆଲି ଓଡ଼ିଶାର, ମାନେ ରାୟପୁର ନା ରହି, ବୋଇଲେ ଭାଇ ମାନେ ରାୟପୁରରେ ରହିକରି ହିନ୍ଦୀ ପୁରା ରହି। बोलो, बोलो, बोलो ना, कुछ बोलो ना। नहीं बोल पाऊंगा, क्या बोलूं मैं जी? ठीक है ना, ठीक है, दादा। हाँ, ठीक है, ठीक है, ठीक है। चलो, कोई बात नहीं। ଠିକ୍, ଆରୁ ଏନ୍ତା ଭ୍ଲଗରେ ପୁରା ବନିକିନା ରହୁଥ, ଆଜି ପୁରା ହେବା। କାଣା ବୋଇଲେ ଧୁମାଲ ବି ଲାଗିଛେ? धुमाल भी लगा है, जय अम्बे धुमाल। ଜୟ ଅମ୍ବେ ଧୁମାଲ, ଯେନ୍ଟା କି ରାୟପୁର କା କିଙ୍ଗ, ଜୟ ଅମ୍ବେ ଧୁମାଲ ବି ଲାଗିଛେ, ଆରୁ ଦେଖା ବି ପୁରା ନାଇଟ୍‌ରେ। ଆଉ ଏନ୍ତା ଆମର ଭ୍ଲଗରେ ପୁରା ବନିକିନା ରହିଥ। ତ ଫାଇନାଲି ଗାଇଜ, ଆମେ ବର୍ତ୍ତମାନ ରେଡ଼ି ହେଇ ସାରୁନା। ବହୁତ ବେଲେ ଏଇଟା ସକାଲେ ଆସିଥିଲୁ, ଆରୁ ରେଷ୍ଟ କରିଥିଲୁ, ଆରୁ ବର୍ତ୍ତମାନ ରେଡ଼ି ହେଇଯାଇଲୁ। ତାପରେ ଆରୁ ବର୍ତ୍ତମାନ ଆମେ ଯେନ୍ଟା କି ରେଡ଼ି ହେଇ ସାରିଛୁ, ଆରୁ ପିଲାମାନେ ତ ସବୁ ରେଡ଼ି, ଆଉ ସାମାନ ପତ୍ର ଭିତରା ଭିତରି ଚାଲିଛି। ରେଡ଼ି। କାଣା ଆଜି କାଣା ଧରଲ କାଣା? ଆଜି ପୂଜାରେ ପୂଜାରୀ କେନ୍ତା ଆଜି? ନାଇଁ, ପୂଜା ନାଇଁ କରେ, ପୂଜା ସାମାନ ଚିନିଛେ। ପ୍ରୋଗ୍ରାମ ହରବର ହଉଛେ, ଷ୍ଟାର୍ଟ କରିଦିଅ, ତାପରେ ଭ୍ଲଗ ଫୁଲ୍ କରିଦେମା। ତ ଗାଇଜ, ଯେନ୍ତା ଆମର ଭ୍ଲଗରେ ବନିକିନା ରହିଛେ, ଆଜି ପୁରା ବହୁତ ହରବରିରେ। ଆରୁ ସବୁ ରାୟପୁର ବୁଲି ଯାଇଥିଲେ କେନ୍ତା, ହେଥିର୍ ଲାଗି ଏକା ଟିକେ ନାଇଁ ବନେଇ ପାରି ମଝିରେ। ଆରୁ ତ ବହୁତ ବଢ଼ିଆ ରେଷ୍ଟ କରି ଦେଇଥିଲୁ। ଆରୁ ଏବେ ପୁରା ଏବେ ଷ୍ଟାର୍ଟିଂ ହେଇଯିବା। ଆଉ ସେନ ଜୟ ଅମ୍ବେ ଧୁମାଲ ଲାଗିଛେ, ଆରୁ ଫୁଲ୍ ଧମାଲ ହେବା ନା, ପୁରା ଫୁଲ୍ ମସ୍ତି ହେବା। ହରଭଞ୍ଜା ଖୁବ୍ ଦିନ ପରେ ଭ୍ଲଗ ଆସଲା। ତମକା 2 ଦିନ ଟିକେ ତମକେ ରେଷ୍ଟ ଦିଆ ହେଇଥିଲା। ଭ୍ଲଗ କଣ୍ଟିନ୍ୟୁ ରହିବା, ସବୁ ଲାଇକ୍ ସବସ୍କ୍ରାଇବର ସବୁ କରିଦିଅ। ଆରୁ ଆଗେ ଧୁମାଲ ଲାଗିଛେ, ଆଗେ ଧୁମାଲ ବି ଦେଖାମା ଆପଣ ମାନକେ। ଲଙ୍କା କାଟା କେନ୍ତା ରାୟପୁରରେ? ନେଇ ଘିନି। କେନ୍ତା ସେ ଗଲ? ଠିକ୍ ଅଛେ, ଆରୁ ଏନ୍ତା ପୁରା ଆମର ଭ୍ଲଗରେ ବନେଇ। ଆମର ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲା। ଗୋଟେ ଭଜନ ମାରିଲା ପରେ ଏଇଟା ମନ୍ଦିରକେ ଯାଉଛୁ। ମନ୍ଦିର ପାଖେ ଯାଉଛୁ, ଆରୁ ଏଇଟା ବଜା ସେ ମନ୍ଦିର ପାଖେ। ଆରୁ ଦେଖୁଥିବ, ଏଇଟା ମନ୍ଦିର ପାଖେ ଯାଉଛୁ ଏଇଟା ସବୁ। सभी बाजा गाजा और गणों के साथ हमारे हम आरती के लिए श्री मंदिर पहुंच चुके हैं। जल्द से जल्द। ଏଇଟା ମନ୍ଦିର ପାଖେ ଯାଉଛନ୍, ସବୁ ୱେଟିଂରେ ଅଛନ୍। जय श्री राम। ସବୁ ୟୁଥ୍ ବେଲେ ୱେଟିଂରେ ଅଛନ୍। ଇଆଡ଼ୁ ଷ୍ଟାର୍ଟ ହେବା। ଇଆଡ଼େ ଯେନ୍ଟା କି ମନ୍ଦିର ଅଛେ, ଶିବ ବାବା କା ମନ୍ଦିର, ଇଆଡ଼େ ସବୁ ରେଡି ଚାଲେ। ଦେଖ, ତା ଡ୍ୟାନ୍ସ ହେବା ପୁରା ଏବେ। ଏଟା ହଉଛେ ମନ୍ଦିର। ଜୟ। ଇଆଡ଼େ ଦେଖୁଥିବେ, ଏଟା ଶଙ୍କର ଭଗବାନ କା ମନ୍ଦିର ହେ वो। ବି ଟିକେ ହିନ୍ଦୀ ଠିକ୍ ନାଇଁ। ଇଆଡ଼େ ଅଲେଖ ମହିମା କା ମନ୍ଦିର ହେ, ଆଗେ ହେ। ଆଗେ ଅଛେ ଶଙ୍କର ଭଗବାନ କା ମନ୍ଦିର। ଏଇଟା ଯାଉଛୁଁ ସବୁ। कुछ ही क्षण में बारात भगवान भोलेनाथ जी का बारात श्रीनगर गुढ़ियारी रायपुर नहर पार से। ଇଆଡ଼େ ହନୁମାନ ବି ଅଛନ୍। ହନୁମାନ ଭଗବାନ ପଦାର୍ପଣ ହେଇଛନ୍। ଏବାର ଦେଖ, ହନୁମାନ ଭଗବାନ ବି ଅଛନ୍। ହନୁମାନ ଭଗବାନ ପ୍ରକଟ ହେଇଛନ୍ ଏବେ ବର୍ତ୍ତମାନ। ପୂଜା ପାଠ। ଏଇଟା ହନୁମାନ, ସେଇଟା ଶିବ ବାବା ଅଛନ୍। ଆରେ ତାଙ୍କର ଶୋଭାଯାତ୍ରା ହଉଛେ ଏଇଟା। ତ ସିଆଡ଼େ ସବୁ ବନ୍ଦାପନା କରି କରି ନଉଛନ୍ ନା ସବୁ। ବଜା ବାଲାକେ ବି ବନ୍ଦାପନା କଲେ ବହୁତ ବହୁତ ଧନ୍ୟବାଦ। ଆରୁ ଇଆଡ଼େ ଆମର ଯେନ୍ଟା କି ହନୁମାନ ଭଗବାନକେ ପାଛୋଟି ନଉଛନ୍ ଦେଖୁନ୍। ଆରୁ ଚାଲନ୍ ଆପଣମାନକେ ଦେଖଉଛେ ଆରୁ। ଏଇଟା ଇଟା ଦେଖୁନ୍, ସବୁ ଲୋକ୍ ଇଟା ଯାଉଛନ୍, ପାଛୁ ଛିନଉଛନ୍ ସବୁକେ। ଇଟା ସବୁଟା ରେଡି କରି ବାହାରବେ ସବୁ। ପୁରା ନା ଡ୍ୟାନ୍ସ ହେବା, ଜବରଦସ୍ତ। ନେକ୍ସଟ ଇୟର ବି ଆସିଥିଲୁ ଆମେ। ବଢ଼ିଆ, ବହୁତ ବଢ଼ିଆ ପ୍ରୋଗ୍ରାମ ହେଇସି। ବାକି ସିଆଡ଼େ ଗୀତ ରବାକେ ପଡ଼ବା। ପଛଆଡ଼େ ଟିକେ ରହିଯାଇଛେ, ପୁରା ଭର୍ତ୍ତି ହେଇଯାଇଛନ୍ ଏଟା, ରାସ୍ତା ନାଇଁ ନା ଏଟା। ଚାଲ, ହେପା ଗଲେ ଦେଖାମା। ଫିର୍ ଥରେ ଆରୁ ପୁରା ଷ୍ଟାର୍ଟ ହେଇଗଲା ମା ସନ୍ତୋଷୀ ମେଲୋଡି। ଦେଖୁନ୍, ଗାଡ଼ି ରନିଂ ହେଇଗଲା, ଗାଡ଼ି ବର୍ତ୍ତମାନ ରନିଂ ହଉଛେ। ଗାଇଜ୍, ଇଆଡ଼େ ମା ସନ୍ତୋଷୀ ମେଲୋଡି ଅଛେ, ଆରୁ ଇଆଡ଼େ ଯେନ୍ଟା କି ଇଆଡ଼େ ବାଜୁଛେ, ଦେଖି ପାରୁଥିବେ ଲାଇଟ୍ କେନ୍ତା ଜଲୁଛେ। ସେଟା ହଉଛେ ରାୟପୁର କିଙ୍ଗ, ଯେନ୍ଟା କି ରାୟପୁରର କିଙ୍ଗ, ଜୟ ଅମ୍ବେ ଧୁମାଲ ସିଆଡ଼େ ବାଜୁଛେ। ଆଉ ଆପଣମାନକେ ଦେଖଉଛେ। ରାୟପୁର କିଙ୍ଗ ଜୟ ଅମ୍ବେ ଧୁମାଲ ସାଙ୍ଗେ ପ୍ରୋଗ୍ରାମ କରୁଛୁ ଆମେ ଏଟା। ଜୟ ଅମ୍ବେ ଧୁମାଲ। ଜୟ ଅମ୍ବେ ଧୁମାଲ ଇଆଡ଼େ ଇଆଡ଼େ ପୁରା ସେଟଅପ୍ ନୂଆ କରିଦେଇଛନ୍, ତାକର୍ ସେଟଅପ୍। ଡିସପ୍ଲେ ଲାଗିଛେ ଏଇଟା। ଜୟ ଅମ୍ବେ ଧୁମାଲ ପାଖେ ଅଛେ, ଆରୁ ଆମର ପଛେ ଅଛେ, ଯେନ୍ଟାକି ସନ୍ତୋଷୀ ମେଲୋଡି, ସିଆଡ଼େ ଗୋଟେ ଡିଜେ ଲାଗିଛେ। ଫାଇନାଲି ଗାଇଜ୍, ଆମର ପ୍ରୋଗ୍ରାମଟା ସରିଗଲା ଆରୁ ବହୁତ ବଢ଼ିଆ ହେଲା ପୁରା। ଯେ ତୁମ୍ବାଲ ବି ଆସିଥିଲା, ଡିଜେ ବି ଲାଗିଥିଲା ଆରୁ ଆମର ମା ସନ୍ତୋଷୀ ମେଲୋଡ଼ି ଲାଗିଥିଲା ଆରୁ ବହୁତ ବଢ଼ିଆ ହେଲା। ଆଉ ଇଆଡ଼େ ଆମର ନାନୀ ଗୁଟେ ଆସିଛନ୍। ଭଲ ଅଛନ୍ତି? ହଁ, ଏକଦମ ବଢ଼ିଆ। ଜଲଦି ପ୍ରୋଗ୍ରାମ ସରିଗଲା, ସମସ୍ତେ ଖୁସ। ଖାଲି ଖାଇବାଟା ଟିକେ ଦେଲେ ନା ଟିକେ ଖୁସି ହେଇଯାଏ। ତମର ନାଁ କାଣା ଦିଦି? ମୋର୍ ନାଁ ପଙ୍କଜିନୀ। ପଙ୍କଜିନୀ ନନ୍ଦ। ହଁ। ଆମର ଲେଡି ସିଙ୍ଗର, ନୂଆ ସିଙ୍ଗର ନନୀ। ନୂଆ ଆସିଛନ୍ ବୋଲ। ହଁ, କହିଦିଅ, ନୂଆ। ତମେ କହ, ନୂଆ ଆସିଛନ୍। ସନ୍ତୋଷୀ ମେଲୋଡ଼ି କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ମୁଇଁ ଏରିଆକେ ଆଗରୁ ଆଇଥିଲି, ବାକି ଇ ମେଲୋଡ଼ିକେ ନୂଆ ହେଇକିନା। କାଏ ମେଲୋଡ଼ି ଏଇଟା, ନାଁ ବି କହିଦିଅ ନି। ମା ସନ୍ତୋଷୀ ମେଲୋଡ଼ି। କେନ୍ତା ଲାଗୁଛେ? ଭଲ ଲାଗଲା, ଭଲ ଲାଗୁଛେ। ହଁ। ସବୁଦିନ ରହିବ ନା? ଡନ୍ ପୁରା ହେଲା, ଓକେ। ଆରୁ ଇଆଡ଼େ ସବୁ ଚାଲିଛେ ଖୋଲା ଖୋଲି। ବାବା, ତମେ ରେଡି ନା ପୁରା? ସରଲା ବାପା, ଆଜି ମୋରଟା ସେଟା ଅଛେ ଯେ ନାଇଁ କହେନା, ପବ୍ଲିକକେ ନାଇଁ କହେନା, ହେତାର ଲାଗି ଆଗେ ଆଗେ ରେଡି। ଆଗେ ପୁରା ଡ୍ରେସ୍ ଚେଞ୍ଜ କରି ଦେଇଛନ୍, ତାର କାଜେ ତାଙ୍କର କାମ ଅଛେ। ଆରୁ କୁହ, କାଣା କହି ବୋଲୁଥିଲ ସକାଳେ? କହିଦିଅ। କହିବି, ଦୁଃଖ ତ ଚାଲିଛେ, ଆରୁ କାଣା, ଦୁଃଖର ହିସାବରେ ଚାଲିଛେ। ହେଟା କାଁ ବୋଲି କହିବି ତ, କହିଦେଇଥିବ ନା। କହିଦେଇଛ। ହଁ, ଗାଡ଼ି ଖରାପ ହେଇଛେ, ସେଥିର୍ ଟେନସନରେ ଟିକେ ଚାଲିଛେ। ତାଙ୍କର ଦେହ 2 ଦିନ ଭଲ ନାଇଁ ନା, ଆଜି ଟିକେ ନାଇଁ ଆସେ ନା ବୋଲୁଥିଲେ, ଆଜି କେନ୍ତା ଆସିଛେ? ହଏ, ନାଇଁ ଆସେ। କାଲକେ ନାଇଁ ଆସନ୍ ନା କେତେ? ବଡ଼ ପ୍ରୋଗ୍ରାମ ବୋଲି ଆଏବାର୍ ପଡ଼ଲା। ନାଇଁ ଆସ କାଲକେ। କାଲକେ ନାଇଁ ଆସେ। କାଲକେ ଛୁଟି କର। ତମର ଗାଁ ବୋଧେ? ତମର ଗାଁ ରାତି ଲଦମନା। ଇଆଡ଼େ ଖୋଲା ଖୋଲି କରୁଛନ୍। ଆଉ ଏନ୍ତା ଆମର ମା ସନ୍ତୋଷୀ ମେଲୋଡ଼ି ଭ୍ଲଗ୍ ଚ୍ୟାନେଲ୍କେ ତିଆର କରୁଛନ୍, ସପୋର୍ଟ କରନ୍, ଟିକେ ଲାଇକ୍ ଆରୁ ସବସ୍କ୍ରାଇବ୍ ଟିକେ ବଢ଼େଇ ଦିଅନ୍। ଆଉ ବହୁତ ଦିନ ପରେ ଆସିଛେ, ଆରୁ କିଛି ଯଦି ଭୁଲ ଭାଲ ଅଛେ ଆମର ତରଫରୁ ବା ଭ୍ଲଗ୍ ଚ୍ୟାନେଲ୍ ତରଫରୁ ଦିଲ୍ ସେ ସରି ମାଗୁଛେଁ। ଆରୁ ଜୟ ମା ସନ୍ତୋଷୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ।